ସ୍କୁଲରୁ ଆଇଲା, ଆଇସ୍କ୍ରିମ୍ ଟେ ରଖିଦେଇଥିଲି, ଖାଉଛି। କାଲି ଆନଲି ନ, ମୁଇଁ ଖାଇଥିଲି ରିଚା, ନାଇଁ ରିଚା? ହଁ। ସ୍କୁଲରୁ ଆଇଲେ ଖାଇବୁ, ଗରମରେ ଆଇବୁ, ଥଣ୍ଡା ଥଣ୍ଡା ଲାଗବା। ନହେଲେ ମତେ ବି ଦଉଛେ ଟିକେ ଟିକେ। ମୁଇଁ ତ କାଲି ତୋତେ ନି ଦେଇନ, ଖାଇଦେଲି। ଏଇଟା ତ ଭଲ ଲାଗୁନି ଗୋଟେ ଦୁଇଟା। ମ୍ୟାଙ୍ଗୋ ଫ୍ଲେଭର ଭଲ ଲାଗୁଛି? ବିଲକୁଲ ନାଇଁ। ଏ ପିସ୍ତା ବାଲା ଭଲ ଲାଗୁଛି। ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଦେଖୁନ୍, ଏଇଟା ଗୋଟେ ନୂଆ ଆଇଟମ୍ ବନଉଛେଁ, ଛୋଲେର, ବଡ଼ତିଆ ଯେନ୍ କହେସୁଁ ଆମେ। ଆଉ ଦେଖୁନ୍, ଏଇଟା ଆଗ ମସଲା ଯେନ୍ ଭାଜିକି ରଖିଦେସି, ଆଉ ତାପରେ ଗ୍ରାଇଣ୍ଡର୍ କରସି ଯେନ୍ ବାଟି କରି। ଏଥିରେ ପକେଇଦେଲି ଏଇଟା ଗୁଡ଼ମରିଚ, ଡାଲଚିନି, ଇଲାଚି ଆଉ ଲବଙ୍ଗ ଆଉ ତେଜପତ୍ର ଥିଲେ ବି ଦେଇଦେବେ। ସେଟା ଟିକେ ଫୁଟିଯିବା, ତାପରେ କାଜୁ ଟିକେ ଦେଇଦେମା ଚାର୍ ପାଞ୍ଚଟା, ଆଉ ତାର୍ ପରେ ଦେଇଦେମା ଅଦା ଆଉ ଲେସୁନ୍ ନିକେଇକି ରଖିଥିମା, ଦେଇଦେମା। ଆଉ ତାପରେ ପିଆଜ୍ ଦେଇଦେମା। ସବୁ ଟିକେ ଜଲ୍ଦି ଜଲ୍ଦି ଦେଇଦେମା, ବେଶୀ ଇଟା ପୁରା କଡ଼ା କରି ଭାଜବାକେ ନି ପଡ଼େ, ଇଟା ଖାଲି ସିଝବା ଟିକେ, ସବୁ ଟିକେ ସିଝିଯିବା ତେଲେ। ଆଉ ତାପରେ ଏଟାକେ ଶୀତଲ୍ କରି କରି ବାଟିଦେମା। ଦେଖୁନ୍, ଏନ୍ତା ସବୁ ଦେଇଦେମା, ଘାଣ୍ଟମା ଏତକ। ଆଉ ଆଜି ସକାଲୁ ସ୍କୁଲରୁ ଆସ୍ଲା ରିଚା, ଆଉ ଭିଡ଼ିଓ ନି ବନେଇନ। ଆଉ କିଛି ନି କରିଥେଇ ବି, କାମ୍ ନି ଥେଇ। ଏଇଟା ତ ପଖାଲ୍ ଭାତ୍ କରିଦଉଛେଁ, ପଖାଲ୍ ଖାଉଛନ୍, ଛୁଆମାନେ ବି ପସନ୍ଦ କରୁଛନ୍। ମତେ ତ, ମୁଇଁ ସବୁଦିନ ପଖାଲ୍ ଖାଏସି। ଶୀତ୍ ଗରମ୍, ଖାଲି ବେଶୀ ଶୀତ୍ ହେଲେ ଖାଏସି ଶୁଖା ଭାତ୍, ନାହେଲେ ଖାଏନି। ପଖାଲ୍ ହିଁ ମତେ ଭଲ୍ ଲାଗ୍ସି। ଦେଖୁନ୍, ପିଆଜ୍ ହେଇଗଲା, ତାପରେ ଦେଇଦେମା ଟମାଟୋ। ଆଉ ଟିକେ ନୁନ୍ ଦେଇଦେବେ, ସିଝିଯିବା ଯେନ୍ତା ଟମାଟୋ। ଆଉ ଢାପିଦେମା ଟିକେ, ହେଲେ ସିଝିଯିବା ସାଙ୍ଗେ ସାଙ୍ଗେ। ଦେଖୁନ୍, ଏଟା ଏତକର୍ ହେଇଗଲାନ। ଏଟା ଓଲ୍ଦି ଦେଲି ଆଉ ଶୀତଲ୍ କରିଦେଇଛେଁ ଫ୍ୟାନ୍ର ତଲେ। ଯଦି ଜଲ୍ଦି ନି କରବାର୍ ଥିବା, ଥୁଇ ଦେଇଥିବେ ବି, ହେନ୍ତିରେ ବି ଥଣ୍ଡା ହେଇଯିବା ଅଧା ଘଣ୍ଟା ଛାଡ଼ିକି। ଆଉ ଦେଖୁନ୍, ଏଟା ଆମର୍ ବାଲକୋନିରେ କାଲି ଯେନ୍ ପୁକ୍ ହେଇଥିଲେ, ପୁରା ବର୍ଷା ହେଲା ବାଲିଆ ପୁକ୍। ଏ ପକ୍ଷୀମାନେ ଏଇଟା ଆସିଛନ୍ ଆଉ ଖାଉଛନ୍ ସେ ପୁକ୍ ମାନଙ୍କୁ। ଆଜି ଗୁଟେ ଗୁଟେ ନ ହେଇଛନ୍ ବେଲେ ସେମାନେ ଖାଉଛନ୍ ଏଟା ଉଡ଼ି ଉଡ଼ି ଏନ୍ତା କରି। ଆଉ ଇ ପକ୍ଷୀକେ ମୁଇଁ ଆଜି ନୂଆ ଦେଖଲି, ପୁରା ବ୍ଲାକ୍ କଲର୍ର ଛୋଟ୍ ଛୋଟ୍ ପକ୍ଷୀମାନେ। ଛୋଟ୍ ବେଲେ ବି ଚଣ୍ଟିଆନୁ ବଡ଼୍ ହେବେ ଡବଲ୍। ଫାର୍ଷ୍ଟ ଆଜି ଦେଖଲି, ଏମାନେ ପୁକ୍କେ ଖାଉଛନ୍ ଏଟା ଉଡ଼ି ଉଡ଼ି ଏନ୍ତା କରି। ପୁକ୍ ଗୁଟେ ବି ଉଡ଼େଇ ନି ଦେବାର୍ ହେନ ଆଜି। ହେଥିର୍ ଲାଗି ହେଲେ ପୁକ୍ ନି ହେଇ ଆରୁ ଏଇନା, ନାହେଲେ ବହୁତଟେ ପୁକ୍ ହେଇଥିଲେ। ଆଉ ଦେଖୁନ୍, ତାରପରେ ଏଇଟା ରିଚା ଟ୍ୟୁସନ୍ରୁ ଆସବାର୍ ଥିଲା, ହେଲେ ଇଡ଼ଲି ଫ୍ରାଏ କରିଦେଇଥିଲି, ବାବୁ ଖାଇକରି ଯାଇଥିଲା। ହେଲେ ଥଣ୍ଡା ହେଇଯାଇଥିଲା ନ ବେଲେ ରିଚାକେ ଫେର୍ ଟିକେ ଗରମ୍ କରିଦେଲି। ଏଇଟା ଟିକେ ଗରମ୍ ଗରମ୍ ଥିଲେ ଭଲ୍ ଲାଗ୍ସି, ଥଣ୍ଡାଟା ଭଲ୍ ନାଇଁ ଲାଗେ। ଆଉ ଇଡ଼ଲି ଫ୍ରାଏ ତ କେତେ ଥର ଦେଖାଲିନ ବନେଇକରି ଖାଏବେ। ଆଉ ଛୁଆମାନଙ୍କୁ ତ ପସନ୍ଦ ଲାଗ୍ସି। ଆଉ ସେପଟେ ଏଇଟା ଚନା ସିଝେଇ ଦେଇଛେଁ। କାବୁଲି ଚନାକେ ବୁତୁରେଇ ଦେଇଥିଲି 6-7 ଘଣ୍ଟା ଆଗରୁ। ଆଉ ତାପରେ ଏଇଟା ସିଝେଇ ଦେଇଛେଁ ଆଲୁଟେ ଦେଇକରି। ଆଲୁ ନି ଦେଲେ ବି ହେବା। ଦେଖୁନ୍, ଇଡ଼ଲିକେ ଉଲ୍ଦି କରି ଏଇଟା ଧୁଇକରି ଫେର୍ ବସେଇଦେଲି କଢ଼େଇକେ। ଆଉ ସେପଟେ ଏଇଟା ଫେର୍ ମୁଢ଼ି ଭାଜୁଛେଁ, ସେ ଖାଇବେ ଫେର୍। ଏଇଟା ତେଲ୍ ଟିକେ ଦେଇଦେଲି ଆଉ ଜିରା ଟିକେ, ଲଙ୍କା ଆଉ ନିସିଙ୍ଗା ପତର୍ ଥିଲେ ଦେବେ, ନହେଲେ ନାଇଁ। ଆଉ ପିଆଜ୍ ଦେଇ ଦେଇଛେଁ। ବେଶୀ ସିମ୍ପଲ୍ କଲେ ବେଶୀ ଭଲ୍ ଲାଗ୍ସି, ଆର୍ ସବୁଆଡ଼େ ସବୁଟା ଦେଇଦେଲେ ଭଲ୍ ନାଇଁ ଲାଗେ ବି ହେତେ। ଆଉ ହଲ୍ଦି ଟିକେ ଦେଇ ଦେଇଛେଁ। ଆଉ ଏଥିରେ ବି ଦେଖୁନ୍, ଏଇଟା ଆଉ ଜିରା ଦେଇଦେଲି, ଜିରା ଟିକେ ଆଉ ହଲ୍ଦି ଟିକେ ଦେଇଦେବେ। ଆଉ ଯେନ୍ ମସଲା ଶୀତଲ୍ କରିଥିଲା ଆମେ ପିଆଜ୍ ପୁଜା, ସେଟାକେ ବାଟି ଦେଇଥିଲି, ଆଉ ତାପରେ ସେଟା ଦେଇଦେଲି। ଆଉ ଟିକେ ହଲ୍ଦି ଦେଇଦେମା, ଆଉ ଲଙ୍କା ଗୁଣ୍ଡ ଦେଇଦେମା। ଆଉ ତାପରେ ଦେଖୁନ୍, ସେପଟେ ମୁଢ଼ି ବି ଭଜା ସରିଗଲା। ମୁଢ଼ି ଭଜା ବେଶୀ ଟାଇମ୍ ନି ଲାଗେ, ସାଙ୍ଗେ ସାଙ୍ଗେ ହେଇଯାଏସି ଆଉ ବହୁତ ଟେଷ୍ଟି ଲାଗ୍ସି। ବିନା ମିକ୍ସଚର୍ କିଛି ଦରକାର ନି ହୁଏ, ହେନ୍ତି ଖାଇଦେବେ। ଭାଜଲା ମୁଢ଼ି ସମକୁ ପସନ୍ଦ ହେଟା, ସଭେ ଖାଏସୁଁ। ଆଉ ବର୍ଷା ପାଗେ ବେଶୀ ଭଲ୍ ଲାଗ୍ସି। ଖାଇକରି ଦେଖ୍ବେ ଲାଲି ଚାହାର୍ ସାଙ୍ଗେ ମୁଢ଼ି ଭଜା। ଆମେ ତାହାକୁ ବହୁତ୍ ଖାଉଥିଲୁଁ, ସମସ୍ତେ ଏକା ସାଙ୍ଗେ ଥିଲା ବେଲ୍କେ। ହେନ୍ତା କରି ଖାଉଁ, ବଢ଼ିଆଁ ଲାଗେ। ସଭେ ମିଶିକରି ଖାଇଲେ ବେଶୀ ଭଲ୍ ଲାଗ୍ସି ମୁଢ଼ିଟା। ଏକ୍ଲା ଭଲ୍ ନାଇଁ ଲାଗେ, ବୋର୍ ଲାଗ୍ସି। ଆଉ ଦେଖୁନ୍, ଏ ମସଲା ବି ଏଥିରେ ପାନି ଟିକେ ଦେଇଦେମି ଆଉ ବେଲେ ଭଲ୍ସେ ଭାଜି ହେବା। ସାଡ଼େ ମୁଢ଼ି କରିଥିଲି ବେଲେ ଇଆଡ଼େ ସିମ୍ କରିଦେଇଛେଁ। ଏଖନ୍ ମୁଢ଼ି ହେଇଗଲା ରେଡ଼ି। ଖାଇବେ ସେ। ସନ୍ଧ୍ୟା ଟାଇମ୍ରେ ଯେନ୍ତା ହେଲେ ଟିକେ ଭୋକ୍ କର୍ସି। ଜାଣା ହଉ ଯୁଡ଼େ ଖାଇଦେଲେ ଯାଉଛେ। ଯେନ୍ ଦିନ ଯେନ୍ଟା କରିଥିମି ଖାଏସନ୍। ସେ ଇଟଲି ବି ଖାଇଥିଲେ ହେଇଥିତା। ମୁଢ଼ି ଖାଇଲେ। ଆଉ ଏଥିରେ ଏଇଟା ପାନି ଟିକେ ଦେଇଦେମି, ନାଇହେଲେ ଭଲ୍ସେ ମସଲା ଭାଜି ହେବା, ନାହେଲେ ଲାଗିଯାଏସି ଟିକେ ତଲେ। ଆଉ ଟିକେ ଭଲ୍ସେ ଭାଜି ହେଲେ ଭଲ୍ ଲାଗ୍ବା। ମସଲା ଟିକେ ବେଶୀ ଭଲ୍ସେ ଭାଜି ହେଲେ ଯାଇକରି ଟେଷ୍ଟ ଲାଗ୍ସି। ଆଉ ସାଧା କରି ସବୁଦିନ ଖାଉଥିବେ ଚନା ତରକାରୀ, ମସଲା କଷିକରି, ଏନ୍ତା କରି କରବେ, ଦେଖବେ ରେଷ୍ଟୁରାଣ୍ଟ ଭଲିଆ ଲାଗ୍ସି ପୁରା। ଏତେ ଟେଷ୍ଟ ଲାଗ୍ଲା ଯେ କହନିନ, ନିଜେ ଟ୍ରାଏ କରବେ। କାଜୁ ନି ଦେଲେ ବି ହେବା। ଆଉ କାଜୁ ଥିଲା ବୋଲି ଦେଇଦେଲି, କାଜୁ ଟିକେ ଦେଲେ ମିଠା ମିଠା ଲାଗ୍ସି ବେଲେ ଦେଇଦେଲି। ହେନ୍ତା ନାଇଁ ଦେଲେ ଯାଇକରି। ଆଉ ଯେ କହେଲା ବେଲକେ ମୋର୍ ହାଇଟା କାଏଁରେ ଆସିଛି କିଏ ଜାନ, ଅଲଗା ବେଲେ ନି ଆସେ। ଆଉ ଏଇଟା ସେ ଛୋଲେ ମସଲା ଗୁଟେ ଆଏସି ଯେନ୍ ଏଭରେଷ୍ଟର, ଏଭରେଷ୍ଟର ବହୁତ ଭଲ୍ ବାସ୍ନା ମାନେ ହଉଛେ ମସଲା, ନାହେଲେ କେନ୍ କମ୍ପାନୀ ବାସ୍ନା ହିଁ ନି ହେବା। ଆଉ ଛୋଲେ ମସଲା ଟିକେ ଦେଇଦେବେ, ବଡ଼ ଚାମଚେ, ଚାମଚେ ଯେନ୍ ଆମେ ଖାଏସୁଁ ଯେନ୍, ଏଇ ଯେନ୍ ଇଟା ମାନେ ଖାଏସୁଁ ଯେନ୍ ସୁଜି ସେମିଆ ଯେନ୍ ଖାଏସୁଁ, ସେ ଚାମୁଚରେ ଦେଇଦେବେ। ଆଉ ହେଇଗଲାନ ଆମର୍ ମସଲା, ଆଉ ଟିକେ ଭାଜ୍ମା। ଆଉ ତାପରେ ସେ ଚନା ଦେଖମା, ଚନା ବିଲିଛେ କି ନି ଯେ, ଏଭର୍ ଚନା ବି ନି ସିଝବାନ, ଆରୁ ଆଜି ବହୁତ ଟାଇମ୍ ସିଝେଇଥିଲି, ଭଲସେ ସିଝବା ବୋଲିକରି। କାଁ ହେଲା ଏଇଟା ନି ସିଝୁଥାଇ, କାଁ ହେଲା ଯେ, ଆଉ ବେଲେ ଆଜି ସଫ୍ଟ ହେଇଛେ। ଚନା ନି ସିଝଲେ ଟେଷ୍ଟ ନି ଭଲ୍ ନି ଲାଗେ। ଦେଖବେ ହେଲେ। ଏବେ କାଣା ଦଉଛନ୍ ଯେ କିଏ ଜାନ ମେଡ଼ିସିନ୍, ଏଇଟା ବି ନି ସିଝବା। ମଟର ଚନା ବି ଭଲ୍ କେତେ ବେଲ୍ ସିଝାଲେ ଯେ ସିଝୁଛେ, ଆଗ ଯେ ଦୁଇଟା ସିଟିରେ ହେଇଯାଉଥିଲା, ଏବେ ନାଇଁ, 15 ମିନିଟ୍ ଲାଗୁଛେ ସିଝବାର୍ ଲାଗି। ଆଉ ବହୁତ ଟେଷ୍ଟ ଲାଗୁଥିଲା ଚନାଟା ଖାଇକରି। ଛୁଆମାନେ ତ ବହୁତ ଭଲ୍ ଲାଗଲା ବୋଇଲେ। ଆମର୍ ରିଚା ତ ସେ ଖାଲି ଖାଇଦେଲା, ଗ୍ରେଭି ଖାଇଦେଲା। ଚନାକେ ନି ଖାଇକରି ଇଟଲି ଖାଇ ଦେଇଥିଲା ବେଲେ ପେଟ୍ ପୁରିଥିଲା ତାର୍। ସେ ନା ହେଲେ ଭାତ୍ ଯୁଡ଼େ ଖାଏସି ମନେ। ପୁଲେଇକି ଦୁଇ ପୁଲା ଖାଏଲା ପଖାଲ୍। ଆଉ ମୁଇଁ ତ ବେଲାରେ ବି ପଖାଲ୍, ରାତିରେ ବି ପଖାଲ୍। ଖାଲି ଶୀତ୍ ଦିନ୍ ହେଲେ ରୁଟି ରୁଟା ପଟେ ଖାଏସି। ଆଉ ନା ହେଲେ ମୁଇଁ କେଭେ ନି ଖାଏ। ଦେଖୁନ୍, ମସଲା ପୁରା ରେଡ଼ି ହେଇଗଲା। ଏନ୍ତା କରି ଭାଜିଦେବେ ଭଲସେ ଟିକେ। ଆଉ ଯେନ୍ତା ତେଲ୍ ଟିକେ ଟିକେ ବାହାରିସି ହେନ୍ତା। ଆଉ ତାପରେ ଦେଇଦେମା ଚନା। ଆଉ ଆଲୁ ବି ସିଝେଇଥିଲି ଯେ ଆଲୁ ଆର୍ ନି ଦେଇନ। ଏଥିରେ ଆଲୁ ଦେଲେ ଭଲ୍ ନାଇଁ ଲାଗେ ହେତେ। ଖାଲି ଚନା ଚନା ଭଲ୍ ଲାଗ୍ସି। ଆଉ ଦେଖୁନ୍, ଏନ୍ତା ଟିକେ ସନ୍ତୁଲି ଦେମା। ଆଉ ଯାହା ପାଏନ୍ ଦରକାର୍ ଟିକେ ଦେଇଦେବେ, ଅଧା ଗ୍ଲାସ୍ ଖଣ୍ଡେ। ବେଶୀ ପାନିଆ ଏଇଟା ନି କରବେ, ଏନ୍ତା ଟିକେ ନ ଗ୍ରେଭି ଦରକାର୍ ଏଥିରେ, ଯେନ୍ତା ରୁଟି ଖାଇଲେ ହେବା, ଏନ୍ତି ବି ରୁଟି ଖାଇ ହେଇଯିବା। ପାଏନ୍ ଟିକେ ଦେଲେ ଆଉ ଟିକେ ହେବା ଆଉ ନା ପଛେ ବେଶୀ ଶୁଖା ଶୁଖା ହେଇଯାଏସି କିନି ପାଏନ୍ ଟିକେ ନି ଦେଲେ ଚନାଟା ହେନ୍ତା। ଆଉ ପାଏନ୍ ଟିକେ ଦେଇଦେମା। ଆଉ ତାପରେ ଲାଷ୍ଟରେ ଗରମ ମସଲା ଟିକେ ଦେଇଦେବେ। ଆଉ ମିଟ୍ ମସଲା ନା ହେଲେ ଦେଇଦେବେ, ଗରମ ମସଲା ନି ଥିଲେ। ଆଉ ତାର୍ପରେ ଏଇଟା ଦେଇଦେବେ, ନୁନ୍ ଯାହା ଲାଗ୍ବା ଲାଷ୍ଟରେ ବି ଦେଇଦେବେ। ଆଉ ପାଏନ୍ ଦେଇଦେବେ। ପାଏନ୍ ଦେଲା ପରେ ନୁନ୍ ଦେଇଦେବେ ଯାହା ଲାଗ୍ବା ଦରକାର୍, ନାହେଲେ ଚାଖି ବି ଦେଖ୍ବେ ଟିକେ। ନୁନ୍ ଏଥିରେ ଭଲ୍ସେ ନି ଲାଗିଥିଲେ ଟେଷ୍ଟ ଆର୍ ଆସ୍ବା କାଁ? ଆଉ ଯେ ଏଇଟା ମସଲା ଦେଇଦେବେ ଲାଷ୍ଟରେ ହେଲା ପରେ। ଆଉ କସ୍ତୁରୀ ମେଥି ଯେନ୍ ଥିବା ବେଲେ ଦେଇଦେବେ ପତର୍ ଟିକେ, ନାହେଲେ ଧନିଆ ପତର୍ ଟିକେ ଦେଇଦେବେ। ହେଇଗଲା ଆମର୍ ଚନା ମସଲା ରେଡ଼ି, ଢାବା ଷ୍ଟାଇଲ୍। ଆଉ ବନେଇକରି ଖାଇବେ, ବହୁତ ଟେଷ୍ଟ ଲାଗ୍ବା। କେନ୍ତା ଦିଶୁଛେ କହେବେ। ଟେଷ୍ଟ ଯେନ୍ତା ଲାଗୁ ସେନ୍ତା ଲାଗୁ, ଦିଶୁଛେ ବଢ଼ିଆ। ଦେଖନ୍, ହେଇଗଲା ରେଡ଼ି ଆମର୍ ଚନା ମସଲା। ଦିଶୁଛେ କିନି ହୋଟେଲ୍ ଭଲିଆ, ଏନ୍ତା ଲାଗୁଥିଲା ବି। ଆଉ ସବୁଦିନ ଝୁଲ୍ ଖାଇଲେ କାଁ ଭଲ୍ ଲାଗ୍ବା? ଏନ୍ତା ବି ଦିନେ ଦିନେ ଖାଇ ଦେଖବାର୍ କଥା। ଏନ୍ତା ତ ବନାମା ସବୁଏ। ରନ୍ଧାବଢ଼ା ସଇଲା। କେତେ ଗରମ ଲାଗୁଛେ ଆଜି, ଟିକେ ଥଣ୍ଡା ଲାଗୁଛେ। ଯେନ୍ ବାଦଲ ପାଗ ହେଇକରି ବର୍ଷା ହେଲାନ କେନ୍ କେନ୍ ଆଡ଼େ। ଆମର୍ ଇଆଡ଼େ କେତେବେଲେ ହେବା ଯେ କିଏ ଜାନେ। ନାଇଁ ହଉ ଭଲ୍। ନାଇଁ ହଉ, ହେଲେ ତୁମର ପଢ଼ା ଆର୍ 2-4 ଦିନ ହେବା। ନାଇଁ। ନହେଲେ ଛୁଟି ହେଇଯିବା। ନାଇଁ ହଉ। ଘରେ ରହି ରହି କାଁ କରବୁ? କାଁ ହଲଉଛୁ? ଗାଁକେ। ହଁ, ଗାଁକେ ଯିସ୍ ଖରାରେ। ଗାଁ ଗଲେ ତାକେ ଜର ଆନ୍ସି। ମାଡ଼ିଦେଲା। 26 ରହୁଛି। ଯାତ୍ରା ସରିଥିବା ନ କାଣା ଯିବୁ? ନାଇଁ, ମୁଁ ଫେର୍ ବି ଯିମି। କାଲକେ ଯାତ୍ରା ହେବା ଯେ। କାଲକେ ଯିମି। ଯାଇକିରି କାଁ କରବୁ? ଯାତ୍ରା ତ ସରିଥିବା। କାଲକେ ସରିଥିବା ନ। ଆମର ଗାଁରେ ପରେ ଯାତ୍ରା ହେବା, ଦେଖିଯିବା। ସେ ଯାତ୍ରା ସରିଥିବା ନ ଗଲେ କାଁ କରବା ଯେ କିଏ? କାଲକେ ପରେ ପରଦିନ ମୁଁ ଯିମି ନା। କିଏ ନି ଥିବେ, କାହିଁ ଯିବୁ? ବିହାଘର ଫେର୍ ଅଛି, ତାକର୍ ଯିବେ। କେଉଁ? 26ରେ? ମୁଁ ବି ଯିବି। ତ ଛୋଟ ନାନା ହେବେ। ଛୋଟ ନାନା ବୋଲେ? ମୋ ନୂଆ ନାନା। ଛୋଟ ନାନା ବୋଲେ ଚାଲ। ସେ ଭନି ନାନା ବି ଯିବା। ହଁ, କାଁ ହେବା, ଆସୁ ତ। ନାନା ମାନେ ନା, ଏ ଆସୁ ମାନେ ନା, ମାମୁଁ ଗାଁ ଯିବେ। ହଉ ଭାଇ। ପହଲା ଦିନ ଆଇବା ସବୁ ଏସା। ଆଜ୍ କଲ୍ ନାଇଁ କରି। ଆଉ ତାପରେ ଏଟା ରୁଟି କରି ପଲେଇ ଆଇଲି 9 ବଜେକେ। ଖାଇବାର୍ ଆଗରୁ ନ କରସି, 9:15, 9:30ରେ ଖାଇସନ୍ ବୋଇଲେ ଆଗରୁ କରିଦେସି, ନହେଲେ ବେଶୀ ଆଗରୁ କାଣା କରବି, ଚାରିଟା ପାଞ୍ଚଟା ରୁଟି ଥଣ୍ଡା ହେଇଯିବା। ଆଉ ବୋଲି ସାଙ୍ଗେ ସାଙ୍ଗେ କରସି ଆର୍ ଖାଏସନ୍। ଆଉ ଭିଡ଼ିଓ ଭଲ୍ ଲାଗଲେ ଦେଖବେ, ଲାଇକ୍ କରିଦେବେ, ନୂଆ ଦେଖୁଥିଲେ ସବସ୍କ୍ରାଇବ୍ କରିଦେବେ, ଆଉ ସାଙ୍ଗସାଥିମାନଙ୍କୁ ଟିକେ ସେୟାର କରିଦେବେ। ଆଉ ଦେଖୁନ୍ ଆଗକେ ଭିଡ଼ିଓ କେନ୍ତା ଟେଷ୍ଟ ଲାଗଲା ଯେ ଆମକୁ ଚନା ମସଲା ଏଟା ଖାଉଥିଲୁ ସଭେ। କେତେ ବଢ଼ିଆ ଲାଗଲା, ପୁରା କିନା ଚାଟି ଚାଟି ଖାଇ ଦଉଛୁ। ଆର୍ ଗ୍ରେଭିଟା ବଢ଼ିଆ ଲାଗଲା, ସଭେ ପୁରା ସଫା କରିଦେଇଛୁ। ବନେଇକରି ଖାଇବେ, ବଢ଼ିଆ ଲାଗୁଛେ, ପୁରା ସହଜିଆଟା। ହଁ, ରିଜା ଡାନ୍ସ କରି କରି ଝାଲ ଦେଇଦେଲା। ସେ ଝାଲ ଦେଇଛେ। ତୋର ଗୋଲ୍ଡ ଚେନ୍ ଟିକେ ଦେଖେଇ ଦେ। ଆଉ ରିଜାକେ ଦେଖୁନ୍, ତାର ସାଙ୍ଗଟେ ଗିଫ୍ଟ କରିଛେ ଚେନ୍ଟେ ଗୋଲ୍ଡର। ଆଉ ଗୁଟେ, ଆଉ ଗୁଟେ। ଆଉ ଗୁଟେ ଫେର୍ କାଣା କରିଛେ? ବ୍ରେସଲେଟ୍ ହାତରଟା। ଏଇନେ ବି ବଟରଫ୍ଲାଏ। ଏଇଟା ଏଇନେ। ଏଇଟା ଏନ୍ତା। ଗୋଲଟା। ଭିଡ଼ିଓ ଭଲ ଲାଗଲେ ଦେଖବେ, ଲାଇକ୍ କରିଦେବେ, ଆଉ ସେୟାର କରିଦେବେ ସାଙ୍ଗସାଥି ମାନଙ୍କୁ ଟିକେ। ସବସ୍କ୍ରାଇବ୍। ଆଉ ନୂଆ ଦେଖୁଥିଲେ ସବସ୍କ୍ରାଇବ୍ କରିଦେବେ। ସମସ୍ତଙ୍କୁ ଗୁଡ୍ ନାଇଟ୍। ନୂଆ ନାଇଁ, ସବେ। ଜୟ ଜଗନ୍ନାଥ।